ଜୟ ଜଗନ୍ନାଥ, ସବକେ ଜୁହାର, welcome to my new vlog। ତ ଚାଲ ମୋର୍ ବ୍ଲଗିଂକେ ଦେଖମା। ତ ଇଟା ମୁଇଁ ସକାଲୁ ଉଠିକରି ଯାଉଛେଁ ବ୍ରଶ କରି, ଆଉ ରାତି ଦେଖ କେତେ ବର୍ଷା ହେଇଛେ ଯେ। ତ ଚାଲ ଯିମା ଟାଙ୍କି ଆଡ଼େ। ତ ଇଟା ମୋର୍ ବ୍ରଶକେ ଟିକେ ଧୁଇ ଦେଇଛେଁ, ଦେଖ ପାଏନ୍ ଥି ସଫା କରି ଦଉଛେଁ। ତ ବ୍ରଶ ଧୁଇଲା ପରେ ଇଟା ଦେଖ ମୋର୍ ମୁହଁକେ ଟିକେ ଧୁଇ ଦଉଛେଁ, ଫ୍ରେଶ ହେଇଯାଉଛେଁ। ଚଲ ଆଗକେ। ତ ବ୍ରଶ କରି କରି ମୁଇଁ ଯାଉଛେଁ ଇହାଦେ ଘର୍। ଚାଲ ଆଗକେ ଦେଖମା। ତ ଘରେ ବନିଛେ ଚକେଲ ପିଠା। ତ ଇହାଦେ ମୁଇଁ କରୁଛେଁ ନାସ୍ତା ଚକେଲ ପିଠା ସାଙ୍ଗେ ଚାହା। ମତେ ତ ବହୁତ ଭଲ୍ ଲାଗ୍ସି। ଆଉ ମୁଇଁ କହୁଛେଁ ଭିଡିଓକେ ଲାଇକ୍ କର, ତ ଲାଇକ୍ ବି କର। ତ ଆମେ ଇଟା ବାହାରି ଗଲୁ କାମ୍, ତ ଚାଲ ଆଗକେ ଦେଖମା। ତ ଇଟା ଆମର୍ ଟିମ୍ ଦେଖ, ଆମେ ଇଟା ସଭେ ଯାଏସୁଁ କବାର୍। ଆଉ ଇଟା ଏଇ ବିଲ୍ଡିଂର କାମ୍ କରସୁଁ, ଆଗାଡ଼େ ଦିଖୁଛେ ଯେ। ତ ଚାଲ ଠିକ୍ ଅଛେ, କାଁ କାଣା କାମ୍ ଦେବେ ଯେ, ହେନିକେ ଗଲେ ଜନା ପଡ଼ବା। ତ ଚାଲ ଆଗକେ ବତଉଛେଁ କାଁ କାମ୍ କରମୁ ଯେ। ତ କାମ୍ ଆଇଲା ପରେ ଇଟା ଆମକୁ ଦେଇଛନ୍ ଟାଇଲ୍ସ ରଖବାର୍ ଲାଗି। କାଏଁଯେ କି ଏନିକେ ସଫା କରବାର୍ ଅଛେ, ଟାଇଲ୍ସ ଲାଗବା, ମସଲା ମସଲି ପଡ଼ିଛେ, ଏଟା ବି ସଫା କରମୁ। ତ ଚାଲ ଦେଖମା ଆଗକେ। ତ ଟାଇଲ୍ସକେ ସାଇଡ୍ କଲା ପରେ ଦେଇଛନ୍ ଆମକେ ଇଟା ମସଲାକେ ଫିକବାର୍ ଲାଗି, କାଏଁଯେ କି ଏନ ଟାଇଲ୍ସ ଲାଗବା, ମୁଇଁ ତମକେ ପହଲା ବତେଇଥିନି। ତ ଚାଲ ସଫା କରମା। ଇହାଦେ ତ ସାୟଦ୍ ଖାନା ଛୁଟି ତକ୍ ସାଫ୍ ହି କରବାର୍ ଅଛେ, ମସଲା ମସଲି ଫିକମା। ଖାନା ଖାଇକରି ଆଇଲା ପରେ କାଁ କାମ୍ ଦେବେ କିଏ ଜାନେ। ଦେଖ, ମୁଇଁ ଇଟା ଫେର୍ ପଲେଇ ଆସ୍ଲି। ତ ଚାଲ ଇଟା ଫିକସୁଁ, ଆଉ ଚାଲ ଆଗକେ ଭିଡିଓରେ ବନିଥ। ଆଉ ଇଟା ଦେଖ, ମସଲାକେ ମୁଇଁ ନଉଛେଁ ହାତେ ଫିକି। ଛୋଟ୍ ଢମଲା ହେ, ହେଥିର୍ ଲାଗି ଗୁଟେ ହାତେ ନେଇକରି ପଲେଇ ଯାଉଛେଁ। ଆମର୍ ବାଗିର୍ ଦୁଇଟା ଢମଲା ପଡ଼ିଗଲେ ତ ଉଠେଇ ବି ନି ହେତା। ତ ଇଟା ପଲେଇ ଆସ୍ଲୁ ଫିକବାର୍ ଜାଗାକେ, କେଚଡ଼ା ଗୁଦାମକେ। ତ ଚାଲ ଇହାଦେ ମୁଇଁ ଦେସି ପୁରା ଫିକି ଝୋ। ଦେଖ। ତ ଆମର୍ ହେଇଗଲା ଖାନା ଛୁଟି, ଆମେ ଯାଉଛୁଁ ଖାନା ଖାଇ। ଦେଖ ଇଟା ଆମର୍ ମିସ୍ତ୍ରୀ ମାନେ ଅଘେଇଛନ୍, ଆର୍ ସଭେ ଅଲଗା ଅଲଗା ପଲେଇଛନ୍, ହେଥିର୍ ଲାଗି ଭିଡ଼ କମ୍ ଅଛେ। ତ ଚାଲ ଘରକେ ଯାଉଁ, ତାପରେ ଦେଖମା। ତ ଘରକେ ଆସ୍ଲା ପରେ ଖାଉଛୁ ଆମେ ଭାତୁ। ଦେଖ, 1 ବାଜିଲାନ ପୁରା ଏକଦମ୍ ଆରାମସେ ଭାତ୍ ତୁନ୍ ଖୁଆ ହେବା ଇହାଦେ। ତାପରେ 2 ବଜେ ଆମେ ଯାଏସୁଁ ଡ୍ୟୁଟି। ତ ମୁଇଁ ଦେଖ ଇଟା ଗୁବୁ ଗାବୁ ପୁରା ଚାଲିଛେ ଭୋଜନ। ତ ଖେଇକରି ଆଇଲା ପରେ ମିଲିଛେ ଆମକେ କଂକ୍ରିଟର କାମ୍। ଇଟା ଦେଖୁଥିବ, ହାଇଜ୍ୟାକରେ ଲୋଡ କରା ହଉଛେ ସିମେଣ୍ଟ। ତ ଚାଲ ଆଗକେ ଦେଖମା। ଆଉ ଇଟା ମୋର୍ ଭାଇ କାଟୁଛେ ସିମେଣ୍ଟ। ସିମେଣ୍ଟ ଲୋଡ ହେଇଗଲାନ, ଇହାଦେ ଆଇଛୁଁ ଆମେ ଉପର, ଆଉ ଉପରେ ଦେଖନୁ ଯେ ବହୁତ ଜୋର ସେ ବର୍ଷା ହଉଛେ। ଦେଖ କେନ୍ତା ବର୍ଷା ହଉଛେ ଯେ ଝିପିର ଝିପିର ପୁରା। ଇଟା SMBTର ମଜା। ଆଉ ବାଙ୍ଗାଲୋର ନ ଏନ୍ତା ହିଁ ହେସି ବର୍ଷା, ମନ କରଲେ କୁଡ଼ି ଦେସି ପୁରା। ତ ଚାଲ ଆଗକେ ଦେଖମା। ତ ବର୍ଷା ଛାଡ଼ଲା ପରେ ଆମେ କରୁଛୁଁ ଆମର୍ କାମ୍। ଏଇଟା ମୋର୍ ଭଞ୍ଜା କହୁଛନ୍ ହାଏ। ଏଇଟା ଦେଖ, ତରା ତରା ଥି କରୁଥିନୁ ଆମେ କଂକ୍ରିଟ, ଇହାଦେ ଷ୍ଟାର୍ଟ କରିଛୁଁ ଫିଲହାଲ, କାଏଁଯେ କି ବର୍ଷା ହଉଥିଲା, ତମକେ ଦେଖେଇଛେଁ। ତ ଟାଇମ୍ ହେଇଗଲା, ଛୁଟି ହେଇଗଲା ଆମର୍, ଆମେ ଯାଉଛୁଁ ଇଟା ଘର୍। ଆର୍ ପେଣ୍ଟର ମାନେ ବି ଯାଉଛୁଁ ସାଙ୍ଗେ, କାଏଁଯେ କି ଗୁଟେ ବିଲ୍ଡିଂ ନ କାମ୍ କରସୁଁ ଆମେ। ତ ଚାଲ ଠିକ୍ ଅଛେ, କାଲ୍ ଦୁସରା ଫିର୍ ବ୍ଲଗ ନେଇକରି ଆମା। तब तक के लिए बाय बाय गाइस।